ନମସ୍କାର ଦର୍ଶକ ବନ୍ଧୁ, ଆଜି ଆମେ ଇ ଭିଡ଼ିଓରେ ମୁଇଁ ଆପଣଙ୍କୁ ଦେଖାମି, ମୋର୍ ଚିକ୍ସ ମାନେ ଅଛନ୍, ଇମାନଙ୍କୁ ଆଜି 25 ଦିନ ହେଇଗଲା, ମାନେ କେତେ ଆକ୍ଟିଭ୍ ଅଛନ୍, କେତେ କାଣା ଅଛନ୍, ଆଜି ଆମର୍ ଇ ଭିଡ଼ିଓରେ ମୁଇଁ ଆପଣଙ୍କୁ ବତାବି। ବଲେ ଇନ୍ କୁକୁଡ଼ା ମାନେ ଆମର୍ ପାଖେ ଅଛନ୍ ଯେନ୍, ଆକ୍ଟିଭ୍ ଅଛନ୍ କି ନାଇଁନ କି କେନ୍ତି ଅଛନ୍, ଚେକ୍ କରବାର୍ ଲାଗି ଗୋଟେ ଆମେ ଗୋଟେ ସିଷ୍ଟମ୍ଟେ କରବାର୍ ଅଛେ। ଦେଖିପାରବେ, ଏଇଟା ବାଡ଼ି ଗୋଟେ ନେଇଛେ, ବାଡ଼ି ତାମାନେ ଏଣ୍ଡରେ ଟିପିରେ ଗୋଟେ ପଲିଥିନ୍ ଗୋଟେ ବନ୍ଧା ହେଇଛେ, କାହିଁକି ନା ଏନ୍ତା ହଲ୍ଲା ଟିକେ ସାଉଣ୍ଡ ହେବା, ହଲ୍ଲା ସାଉଣ୍ଡ ହେଲେ ଇଏ କୁକୁଡ଼ା ମାନେ ଭିରକି ଯାଏସନ୍ ଆଉ ଇଆଡ଼େ ସିଆଡ଼େ ଦୌଡ଼ାରେ ଲାଗବେ। ଦେଖୁନ୍ କେନ୍ତା ହେବେ ଯେ। ଦେଖିପାରୁଥିବେ, କୁକୁଡ଼ା କେତେ ଆକ୍ଟିଭ୍ ଅଛନ୍ତି। ହେଇ। କୁକୁଡ଼ାମାନେ ସମସ୍ତେ ପୁରା ଫୁଲ୍ ଆକ୍ଟିଭ୍ ଅଛନ୍। ଆପଣମାନେ ଦେଖିପାରୁଥିବେ, ଆପଣମାନେ ବି ଆପଣଙ୍କର କୁକୁଡ଼ାମାନେ ଡେଲି ଟିକେ ନେଇକି ହଲେଇଥିବାର କଥା। କୁକୁଡ଼ା ଟିକେ ଦୁର୍ବଳ ଥିବା, କାଣା ଥିବା ଜାନିପାରବେ। ଇନେ ଯାହା ଅଛନ୍ 100% ପୁରା ସମସ୍ତେ ପୁରା ଠିକ୍ ଅଛନ୍। ମାନେ ସିଙ୍ଗଲ୍ ପର୍ସନ୍ ବି ତାମାନେ ଦୁର୍ବଳ ଜଣା ନାଇଁ ପଡ଼ବାର୍, ସମସ୍ତେ ପୁରା ଫିଟିଂ ଅଛନ୍। ତାଙ୍କୁ ଆଜି 25 ଦିନ ହେଲା ନା, ଆପଣ ଦେଖିପାରୁଥିବେ କେତେ ସୁନ୍ଦର ହିସାବେ ତାମାନେ ଚିଆଁ ମାନେ ଅଛନ୍। ହେଇ। ଇ ଭିତରେ ବି ମୁଇଁ ଲାଇଟ୍ ଲଗେଇ ଦେଇଛେଁ, ଇ ଭିତରେ ବି ପର୍ଦୁ ଅଛନ୍, ଆପଣମାନେ ଦେଖିପାରୁଥିବେ। ଆଜି ଏମାନଙ୍କୁ ସମସ୍ତ 25 ଦିନ ହେଲା। ତ ଭିଡ଼ିଓରେ ବସ୍ ଇତନା ହି ଆଜ୍ଞା ମାନେ, ଯଦି ଭିଡ଼ିଓ ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍ କରୁନ୍ ଆଉର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଉର୍ ଯେନ୍ ମାନେ ଦେଶୀ କୁକୁଡ଼ା ଚାଷ କରୁଛନ୍ ତାଙ୍କୁ ମାନକେ ଭିଡ଼ିଓକେ ସେୟାର କରୁନ୍। ଭିଡ଼ିଓ ବସ୍ ରଖମା, ନମସ୍କାର।